ଆଉ ଜଣଙ୍କର ନାମ। ତ ମୁକେଶ ବୌଦ୍ଧ ଅଫିସିଆଲ ଚ୍ୟାନେଲ୍‌କେ ଦେଖିପାରୁଥିବେ, ସ୍ୱାଗତମ ସବକୁ ମୁକେଶ ବୌଦ୍ଧ ଅଫିସିଆଲ ଚ୍ୟାନେଲ୍‌କୁ। ଆଉ ଦେଖିପାରୁଥିବେ କେନ୍ ପ୍ରକାର ଶହ ଶହ ଲୋକ ଇନ ଭିଡ଼ ଜମା ହେଲେନ ପଦମପୁରରେ। ପ୍ରିନ୍ସ କୁମାରର ନ୍ୟାୟ ମିଲବା କେନ୍ ହିସାବେ, ସେ ହିସାବେ ଆସିକରି ଶହ ଶହ ଆମ୍ବେଦକରବାଦୀ ଲୁକେ ଆସଲେନ। ଆଉ ବର୍ତ୍ତମାନ ତାକର୍ନୁ ଆଉ ଜଣକର୍ନୁ ଆଜ୍ଞାକର୍ନୁ ଆମେ କିଛି ଶୁନମା, ସେ କିଛି କହେବେ। ଆଉ ଜଗଦୀଶ ଲୁହା ଆଜ୍ଞା, ତାଙ୍କୁ ମୁଇଁ ପଚରାମି, ସେ କିଛି କହେବେ। ସମସ୍ତଙ୍କୁ ନମୋ ବୁଦ୍ଧାୟ, ଜୟ ଭୀମ, କ୍ରାନ୍ତିକାରୀ। ଜୟ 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 ଭୀମ। ଜୟ ଭୀମ, ଜୟ ଭୀମ। ଜୟ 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 ଭୀମ। ଜୟ ଭୀମ, ଜୟ ଭୀମ। ପ୍ରିନ୍ସ କୁମାରର ହତ୍ୟାକାରୀକୁ ଗିରଫ କର। ଗିରଫ କର, ଗିରଫ କର। ପ୍ରିନ୍ସ କୁମାରର ହତ୍ୟାକାରୀକୁ ଗିରଫ କର। ଗିରଫ କର, ଗିରଫ କର। ପ୍ରିନ୍ସ କୁମାରର ହତ୍ୟାକାରୀକୁ ଗିରଫ କର। ଗିରଫ କର, ଗିରଫ କର। ଆମର ଏକତା ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଆମର ଏକତା ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ଜୟ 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 ଭୀମ। ଜୟ ଭୀମ, ଜୟ ଭୀମ। ଜୟ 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 ଭୀମ। ଜୟ ଭୀମ, ଜୟ ଭୀମ। ଆଜି ବିଭିନ୍ନ ସଂଗଠନ, ଆମ୍ବେଦକର ୱାରିୟର, ଭୀମ ଆର୍ମି, ଏଲଡିଏ ସଂଗଠନ ଇତ୍ୟାଦି ସମାଜସେବୀମାନଙ୍କୁ ନେଇକରି ଆଉ ଗୁଟେ ଘେରାଉ କରାହଉଛେ। ଆର୍ ମୁଖ୍ୟ ଉଦ୍ଦେଶ୍ୟ ହଉଛେ ପ୍ରିନ୍ସ କୁମ୍ଭାରକୁ ଉପଯୁକ୍ତ ନ୍ୟାୟ ମିଲୁ, ତାଙ୍କର ପରିବାରକୁ ନ୍ୟାୟ ମିଲୁ। ଆଗାମୀ ଦିନରେ ଏନ୍ତା ନେଇ ହଉ ଯେ ଆମର ଛୁଆମାନେ ପାଠ୍ ଶାଠ୍ ପଢ଼ିକିରି ବିଭିନ୍ନ କ୍ଷେତ୍ରରେ ଅଗ୍ରଗତି କରୁନ୍, କିନ୍ତୁ ସେ ଅଗ୍ରଗତିକେ ବାଧା ଦେବାର୍ ଲାଗି ବିଭିନ୍ନ ଲୋକ୍, ଅସାମାଜିକ ଲୋକମାନେ ଯେନ୍ମାନେ ଅଛନ୍, ତାଙ୍କର ପର୍ଦାଫାଶ ହଉ, ଇଟା ହିଁ ଆମର ଦାବି ଏ। ଆରୁ ଏତ୍କି ଦିନ ତକ୍ ହେଲାନ, ଯେହେତୁ ପୋଲିସ ଆଉର୍ ପ୍ରଶାସନ ଶୁଇଛେ, ତାର୍ ନିଦ୍ ଭଙ୍ଗାବାର୍ ଲାଗି ଆଜି ଆମେ ସବେ ଜମା ହେଇଛୁଁ। ତ ପୁଲିସ ପ୍ରଶାସନକୁ ମାନେ ଆଜି ସବୁ କାଁ କରି ଏତେ ଅବହେଳିତ ହଉଛେ ବୋଲିକରି ଆଜି କହେବେ। ତ ମୁଇଁ ବି ସରକାରଙ୍କୁ ଇ ଚ୍ୟାନେଲ୍ ମାଧ୍ୟମରେ କହେବାକେ ଚାହୁଁଛେଁ ଯେ ସରକାର, ତୁମେ ଆଖି ଖୁଲ ଆଉ ପୀଡ଼ିତ ପରିବାର ଯେନ୍ଟାକି ପ୍ରିନ୍ସ କୁମାରକୁ ତାଙ୍କେ ନ୍ୟାୟ ଦିଆଯାଉ। ଆଉ ତାଙ୍କର ପରିଚୟ ଦଉନ୍ ଆଉ କାଣା ମାଙ୍ଗ ରଖିଛନ୍ କହୁନ୍। ଜୟ ଭୀମ। ଆଉ ମୁଇଁ ଆମ୍ବେଦକର ୱାରିୟରର ଫାଉଣ୍ଡର ଏ। ଆଉ ପ୍ରିନ୍ସ କୁମାର ଯେନ୍ ଅନ୍ୱେଷା ହଷ୍ଟେଲରେ ମରିଗଲେ, ତାଙ୍କର ସ୍ପଷ୍ଟ ଜଣା ନି ପଡ଼ବା ତାଙ୍କର ଆକ୍ଚୁଆଲ କାଣା କାଁ ଥିଲେ ମଲେ ଯେ, ଆର୍ ସେ ହତ୍ୟାକାରୀ ବି କିଏ କିମ୍ବା ଆତ୍ମହତ୍ୟା ବି କରିଛନ୍, ତାଙ୍କର ପ୍ରକୃତ ରିଜଲ୍ଟ ଆମର ପବ୍ଲିକକେ ଦେବାର କଥା। କିନ୍ତୁ ପୋଲିସ ଆଜି ପର୍ଯ୍ୟନ୍ତ 8 ଦିନ ହେଇଗଲାନ, କୌଣସି ପ୍ରକାର ରିଜଲ୍ଟ ଆମେ ନି ପାଇବାର। ଯେନ୍ଥିର୍ ଲାଗି ଆଜି ଆମେ ଦାବିପତ୍ର କରୁଛୁଁ କି ପ୍ରିନ୍ସ କୁମାରର ହତ୍ୟାକାରୀକେ ଜଲ୍ଦି ଗିରଫ କରବାର ସାଙ୍ଗେ ସାଙ୍ଗେ ଆମର ତାଙ୍କର ପୀଡ଼ିତାଙ୍କ ପ୍ରତି ଯେନ୍ ପ୍ରକାର ସହାୟତା ମିଲବା, ସହଯୋଗ, ସେଟା ବି ଆମେ ଦାବି କରମୁ। ଆର୍ କାଣା ମାନେ ରହିଛେ, ମାଙ୍ଗ କାଣା ରହିଛେ, ଆଉ ପୀଡ଼ିତାଙ୍କୁ ଆଉ କେତେ କାଣା କମ୍ପେନସେସନ୍ କାଣା କିଛି ରହିଛେ କାଁ? ହଁ, ପୀଡ଼ିତାଙ୍କୁ ଆମେ 50 ଲକ୍ଷ ଟଙ୍କା ତକ୍ ମାନେ ସାହାଯ୍ୟ କରବାର୍ ଲାଗି ଡିମାଣ୍ଡ କରମୁ। ଆଉ ଆଜି ବିଭିନ୍ନ ସଂଗଠନ ଆଇଛୁଁ, ଯେନ୍ଟାକି ସବୁ ସଂଗଠନ ମିଶିକରି ଆଜି ଇ ଜାଗାରେ ଆମେ ଜବାବ ମାଗବାର୍ ଅଛେ ପୋଲିସକେ, ଏତ୍ ଦିନ ତକ୍ କାଁ ହେଲା ଯେ ମାନେ ସେ ହତ୍ୟାକାରୀକେ ଗିରଫ ନି କରବାର୍, ଆର୍ ମାନେ ପ୍ରଶ୍ରୟ କାଁ ଥିଲେ ଦିଆଯାଉଛେ। ସେଥିର୍ ଲାଗି ବି ଆମେ ସବୁ ସଂଗଠନ ମିଶିକରି ଆଜି ଇ ଜାଗାରେ ଆଜି ଜବାବ ମାଗବାର୍ ଲାଗି ଆଜି ଘେରାଉ କରିଛୁଁ, ଆର୍ ଇ ସମସ୍ତେ ଆସିଛୁଁ ଇ ଜାଗାକେ। ତ ଦେଖୁଥିବେ, ଶହ ଶହ ଲୋକ୍ ଜମା ହେଇଗଲେନ, ଆଉ କିଛି ଟାଇମ୍ ପରେ, ଆର୍ କିଛି ସମୟ ପରେ ସବୁ ରାଲି କରି କରି ଥାନା ଘେରାଉ ହେବା, ଆଉ ସେନ ଯାହା ଆପଣ ରିପୋର୍ଟ ପାଇବେ। ପୁଲିସ ପ୍ରଶାସନ ବି ଆସିଗଲେନ ଇ ଜାଗାକେ, ଆଉ ଶହ ଶହ ଲୋକ୍ ଆସିଗଲେନ। ଆଉ ଏବେ ଆମେ ଯିମା, ଲଙ୍କେଶ ଭାଇର ଏବେ ଗ୍ରାଣ୍ଡ ଏଣ୍ଟ୍ରି ହେଲା, ଆଉ ଯିମା କେନ୍ତା କରି ଲଙ୍କେଶ ଭାଇର ପ୍ରତିକ୍ରିୟା ନେମା, ସେ କାଣା ଚାହୁଁଛନ୍ ଆଉ ପୀଡ଼ିତ ପରିବାରକୁ କାଣା ଦେବେ, ନ୍ୟାୟ କେନ୍ତା ମିଲବା, ଲଙ୍କେଶ ଭାଇ ପଚରାମା। ଦେଖିପାରୁଥିବେ, ସବୁ ଆସିଛନ୍ ମା ଭଉଣୀମାନେ, ଆଉ ଲଙ୍କେଶ ଭାଇ ବି ଆସିଗଲେନ। ଏବେ ଆଉ ଟିକେ ପରେ ଆମର୍ ପୁଲିସ ଥାନେ ସବୁ ମେମୋରାଣ୍ଡମ୍ ଦିଆଯିବା। ବସୁପାଲି ମୃତକଙ୍କ ମା। ଆଉ ଦେଖିପାରୁଥିବେ କେନ୍ ପ୍ରକାର ଗୁଟେ ହୃଦୟ ବିଦାରକ ଘଟଣାଟେ ଘଟି ଯାଇଛେ। ନ୍ୟାୟ ପାଇବାର୍ ଲାଗି ଲଙ୍କେଶ ଭାଇ ଆମର ଆଇଛନ୍। ଭୀମ ଆର୍ମି ଚିଫ୍ ଆସିଗଲେ ଆମର ଲଙ୍କେଶ ରାବଣ, ସେ ଆମର କେନ୍ ପ୍ରକାର ଏ ଲଢ଼େଇଟା ଲଢ଼ବେ, କେନ୍ ପ୍ରକାର କାଣା କରିଛନ୍, ଭାବିଛନ୍, ସେଟା ଟିକେ କହେବେ। ଲଙ୍କେଶ ଭାଇ, ଟିକେ କହୁନ୍। ଦେଖୁନ୍, ଆପଣମାନେ ଜାନିଥିବେ ଯେ ଗତ 1 ତାରିଖ ଏଫଆଇଆର୍ ଦିଆ ହେଇଥିଲା। ପ୍ରିନ୍ସ କୁମ୍ଭାର ଯେ ନବମ ଶ୍ରେଣୀର ଛାତ୍ର, ଯାହାକି କହିଲେ ଯେ ପ୍ରଶାସନ ତରଫରୁ ଆମେ ଖବର ପାଇଲୁ, ତାକର୍ନୁ ଶୁନଲୁ ଯେ ସୁସାଇଡ୍ କରିଛେ ବୋଲିକିରି, ଯେ ତାରପରେ ଆମେ ଆସିଥିଲୁ। ଆସିକିରି ଆମେ ଯେତେବେଲେ ସବୁ ଦେଖଲୁ, ପହଲା ପୀଡ଼ିତ ପରିବାର ସାଙ୍ଗେ ଆମେ କଥାବାର୍ତ୍ତା ଲାଗଲୁ। ତାପରେ ପୀଡ଼ିତ ପରିବାରନୁ କଥା ଲାଗିକିରି ଆମେ ଥାନାକେ ଯାଇଥିଲୁ, ଥାନାରୁ ସ୍କୁଲକେ ବି ଗଲୁ, ସ୍କୁଲନୁ ବି ହଷ୍ଟେଲରେ ଦେଖଲୁ। ଡିଡବ୍ଲ୍ୟୁଓ ବି ଥିଲେ, ଏଡିଡବ୍ଲ୍ୟୁଓ ଥିଲେ, ପ୍ରଶାସନ ଥାଇକିରି ଆମେ ଯେତେବେଲେ ଦେଖଲୁ, ବିଲକୁଲ ସେଟା ଜନା ନାଇଁ ପଡ଼ବାର୍ ଯେ ସେ ଜଣେ ସୁସାଇଡ୍ କରିପାରବା ଗୁଟେ ଛୁଆଟେ। ଆର୍ 14 ବର୍ଷର ଛୁଆଟେ କେବେ ସୁସାଇଡ୍ ନାଇଁ କରିପାରେ। ଇଟା ନିହାତି ଭାବରେ ଏମାନେ ଖାଲି ଗନ୍ଥୁଛନ୍, ମିଛ ଖାଲି ଗନ୍ଥୁଛନ୍ ନିହାତି। ପ୍ରଶାସନ ଯେହେତୁ ଗଭର୍ନମେଣ୍ଟ ହଷ୍ଟେଲ, ନିଜର ଭୁଲକେ ଲୁକାବାର୍ ଲାଗି ଖାଲି ଗନ୍ଥୁଛନ୍, ଆଉ କିଛି ନୁହେଁ ସେ। ସେଥିର୍ ଲାଗି ଆମେ ଆଜି ଆସିଛୁଁ ଯେ ଆମେ 1 ତାରିଖରୁ ଏଫଆଇଆର୍ ଦିଆ ହେଲାନ, ରେଜିଷ୍ଟ୍ରେସନ କରା ହେଲାନ, ଆଜ୍ ତକ୍ କାଁ ହେଲା ଯେ ଅପରାଧୀମାନଙ୍କୁ ନୁହେଁ ଧରନ୍? ଆଜ୍ ଆମେ ସେଥିର୍ ଲାଗି ଆସିଛୁଁ। ପୀଡ଼ିତ ପରିବାର ଲାଗି ଆଜ୍ କାଣା କରିଛନ୍, ଯେନ୍ ଇନଭେଷ୍ଟିଗେସନ୍ ଚାଲିଛେ, ସେଟା କେନ୍ ପ୍ରକାର ଚାଲିଛେ, ସେଥିରେ ଇନକ୍ଲୁଡ୍ କରୁଛନ୍ କାଁ ପରିବାରକେ? ତ ସବୁ ପ୍ରକାର ଦୃଷ୍ଟିରୁ ଆମେ ଦେଖୁଛୁ ଯେ ଅବହେଳା କରାଯାଉଛେ। ଆର୍ ଇଟା ଯେନ୍ ହଉଛେ, ଇଟା ଗୁଟେ ମାତ୍ର ଖାଲି ଉଦାହରଣ ଏ ଯେ ଗୁଟେ ଦଲିତ ଛୁଆଟେ ଏ, ଏସସି କମ୍ୟୁନିଟିର ଛୁଆଟେ ବୋଲିକିରି ମାନେ ଆଜ୍ ଆମର୍ ସାଙ୍ଗେ ଏନ୍ତା ବ୍ୟବସ୍ଥା କରୁଛନ୍। ଯଦି ଆଜକା କେନ୍ ଜେନେରାଲ ଲୋକଟେ ହେଇଥିତା, ପୁଞ୍ଜିପତି ବାଲକର ଛୁଆଟେ ହେଇଥିତା, ବଡ଼ ପଇସା ବାଲାର ଛୁଆଟେ ହେଇଥିତା, ଆଜକା କେତେଟା ମାଷ୍ଟର ସସ୍ପେଣ୍ଡ ହେଇତେନ, କେତେଟା ଆଇଆଇସି, କେତେଟା ଓଆଇସି ଆଜକା ଇନ ସସ୍ପେଣ୍ଡ ହେଇକିରି ଯାଇତେନ, ଜେଲ୍ ଯାଇତେନ। କିନ୍ତୁ ଯେହେତୁ ଆଜ୍ ଦଲିତ ଲୋକର କଥା କହବାର୍ ଲାଗି କେହି ନାଇଁନ, ହେଥିର୍ ଲାଗି ଏମାନେ ଏନ୍ତା ଭାବୁଛନ୍। କିନ୍ତୁ ଆମେ ଅଛୁଁ, ଆମେ ସମାଜର ଆଜକା ଅଙ୍ଗ ଧରିଛୁ, ସମାଜକେ ଆମେ ଠିଆ କରବାର୍ ଲାଗି ବ୍ୟବସ୍ଥା କରୁଛୁଁ। ପୀଡ଼ିତ ପରିବାର ସାଙ୍ଗେ ପୁରା ଏଇ ଓଡ଼ିଶାର ସବୁ ଯୁବକମାନେ ଅଛନ୍, ଅମ୍ବେଦକରବାଦୀ ବିଚାରଧାରାର ଭାଇମାନେ ଅଛନ୍। ଆମେ ଚୁପ୍ ନାଇଁ ବସୁଁ। ଯେତେବେଲେ ତକ୍ ପ୍ରିନ୍ସ କୁମାରକେ ନ୍ୟାୟ ନାଇଁ ମିଲବାର୍, ଇ ପୀଡ଼ିତ ପରିବାରକେ ନ୍ୟାୟ ନାଇଁ ମିଲବାର୍, ଆମେ ଚୁପ୍ ନାଇଁ ବସୁଁ। ଆର୍ ଆଜକା ଜବାବ ଦେବେ ଜିଲ୍ଲାପାଳ, ଆଜକା ଜବାବ ଦେବେ ଏସପି, ଜବାବ ଦେବେ ସବ୍ କଲେକ୍ଟର, ଜବାବ ଦେବେ ଆଇଆଇସି, ଜବାବ ଦେବେ ଏସଡିପିଓ, ଜବାବ ଦେବେ ଯେ କାଣା କରିଛନ୍। ଆଜି ଜିଲ୍ଲା ପ୍ରଶାସନ ଆମକୁ ଜବାବ ଦେଲେ ଯାଇକରି ଆମେ ଏନୁ ଯିମୁ, ନାହେଲେ ଆମେ ନାଇଁ ଯାଉଁ। ଆର୍ ଆପଣଙ୍କର ପରିଚୟ ଟିକେ ଦେବେ, ଆପଣ ଟିକେ କହିବେ ଏ ବିଷୟରେ। ମୁଇଁ ଡିଙ୍ଗର କୁମ୍ଭାର। ଆଜ୍ଞା। ଆମେ ଅଲ୍ ଓଡ଼ିଶା ଦଳିତ ଜାତି ସଂଘର ମୁଇଁ ଭାଇସ୍ ପ୍ରେସିଡେଣ୍ଟ ଆଏ। ଡିଙ୍ଗର କୁମ୍ଭାର। ଆଉ ଏ କେନ୍ତା କରି ନ୍ୟାୟ ମିଲିବା, ପୁଲିସ କାଣା କହୁଛେ ଏ ବିଷୟରେ? ଦେଖୁନ୍, ଗୁଟେ ଏଜୁକେସନାଲ୍ ଇନଷ୍ଟିଚ୍ୟୁସନ୍ରେ ଗୁଟେ ବାପା ମା ତାର୍ ଛୁଆକେ ଛାଡ଼ସନ୍, ସେ ଛୁଆର ଭବିଷ୍ୟତ ହେବା, ତାର୍ ବାହାରେ ସେ ପରିବାରର ଭବିଷ୍ୟତ ହେବା। ତ ଇ ଛୁଆ ଯେନ୍ଟା ଗୁଟେ ସରକାରୀ ହଷ୍ଟେଲରେ ଯେନେ ରହୁଥିଲା, ଆଉ ସେନେ ଯଦି ରହୁଛେ, ସେମାନେ ଦାୟିତ୍ୱ କେନ୍ତା କରି ନାଇଁ ନେବାର୍? ସେମାନେ ଯେନ୍ ଆମେ ଯାହା ଗଣମାଧ୍ୟମରେ, ତାପରେ ଆମର ଲଙ୍କେଶ ରାବଙ୍କର ନିଜର ଯେତେବେଲେ ଏନକ୍ୱାରି ସେ ଜଣା ପଡ଼ଲା ଯେ ପ୍ରଥମରେ ଇନଫର୍ମ କରାହେଇଛେ ପ୍ୟାରେଣ୍ଟସକୁ ଯେ ସେ ଦୁଷ୍ଟାମି କରୁଛେ, 2 ନମ୍ବରରେ ଜରେ ହଉଛେ, 3 ନମ୍ବରରେ ସେ ଏଇ କଥା କହୁଛନ୍, ତ କେନେ ନା କେନେ 13 ବର୍ଷର ଗୁଟେ ଛୁଆ କି 14 ବର୍ଷର ଗୁଟେ ଛୁଆ ସୁଇସାଇଡ୍ ଟେଣ୍ଡେନ୍ସି କେତେବେଲେ ନାଇଁ ରହେ। ସୁଇସାଇଡ୍ଟା ଗୁଟେ ହଉଛେ ବହୁତ ସାହସ ଦରକାର ସୁଇସାଇଡ୍ କରବାରଟା। ଆଉ ଇଟା ନିଶ୍ଚିତ ରୂପରେ ଗୁଟେ ସାଜିଶ ଏ, ଷଡ଼ଯନ୍ତ୍ର ଏ, ତାହାକେ ପିଟି ଦେଇଛନ୍। ପିଟି ଦେଲା ପରେ ସେ ଯଦି ମରିଯାଇଛେ କି କାଣା ହେଇଛେ, ତାହାକେ ଗୁଟେ ଆତ୍ମହତ୍ୟା ରୂପ ଦଉଛନ୍। ଆଉ ଇ ଜିନିଷକେ 1 ତାରିଖରୁ ଆଜି ପର୍ଯ୍ୟନ୍ତ ସେସାକେ ସେନ୍ସିଟିଭ୍ ହିସାବରେ କଲେକ୍ଟର କିମ୍ବା ଏସପି ସେ ପରିବାରକେ ଆସିକିରି ସେମାନେ କ୍ଷତିପୂରଣ ଦେବା କଥା, ସାନ୍ତ୍ୱନା ଦେବା କଥା। 2 ନମ୍ବରରେ ଯେନ୍ ଯେନ୍ ମାନେ ୱାର୍ଡେନ୍ ରହିଥିଲେ, ଯେନ୍ ମାନେ ସେ ଦାୟିତ୍ୱରେ ଥିଲେ, ସେମାନଙ୍କର ଏଗେନଷ୍ଟରେ ଏନକ୍ୱାରି ହେବା କଥା। ଇଟାକେ ଗୁଟେ ଯେନ୍ ସତେ ଯେନ୍ତା ଗୁଟେ ରାସ୍ତାରେ କୁକୁର ଗୁଟେ ମରିଗଲା କି ପୋକ ମାଛି ମରିଗଲା ବୋଲିକିରି ଭାବୁଛନ୍। ଗୁଟେ ଦଲିତ ଛୁଆ, ଯେନ୍ତା ଲଙ୍କେ ରାବଣ କହୁଥିଲେ, ଅନ୍ୟ କେସ୍ ଯଦି ହେଇଥିତା, ଗୁଟେ ଅପର କାଷ୍ଟର ହେଇଥିତା ବୋଲେ ଇନେ କାଷ୍ଟ ଡିସ୍କ୍ରିମିନେସନ୍ କେତେ ହଉଛି। ଗୁଟେ ଛୋଟ ଛୁଆଟେ, 13 ବର୍ଷର ଛୁଆ ଗୁଟେ ମରିଯାଉଛେ, ପ୍ରଶାସନ ଆଉ ପୋଲିସ ସତେ ଯେନ୍ତା କିଛି ନାଇଁ। ତ ଇଥିର୍ଲାଗି ଆମେ ଦୃଢ଼ ବିରୋଧ କରିକିରି ଆଜି ଯେନ୍ଟା କରୁଛୁଁ, ଇନୁ ରେଲିରେ ଯାଇକିରି ଇଟା କଲେ ପରେ କଣ୍ଟିନ୍ୟୁଅସଲି ଆମେ ବସ୍ମୁ। ସେ ଯେତେବେଲ୍ ପର୍ଯ୍ୟନ୍ତ ନ୍ୟାୟ ନାଇଁ ମିଲବା, ସେତେବେଲ୍ ପର୍ଯ୍ୟନ୍ତ ଆମେ ଇନେ ବସ୍ମୁ। ଥାନାରେ ଏ କରାହେବା। ଆର୍ ଏଥିରେ କିଛି ନାଇଁ, ପ୍ରଶାସନ, ପୋଲିସ ଆଉ ଇ ସରକାରଟା ସବୁବେଲେ ଦାୟୀ। ଆଉ ଇ ସରକାରଟା ସବୁ ତ ଖବର ନଉଛନ୍, ଇ ଖବର ନେଇକରି ବି ସେମାନେ ଇଟାକେ ଚୁପ୍ ପଡ଼ବାରଟା କେଡ଼େ ଦୁଃଖର କଥା। ଆଜି ଗୁଟେ ପ୍ରିନ୍ସକେ ହେଲା, ଇଟା ଯଦି ଆମେ ଯଦି ନାଇଁ ଜଗମା ବୋଲେ ଆଗାମୀ ଦିନରେ ଅନେକ ସେନ୍ତା ଛୁଆମାନଙ୍କର ଉପରେ ଅତ୍ୟାଚାର ହେବା। ଗୁଟେ ଏକ୍ଜାମ୍ପଲାରୀ ହଉଛେ। ଆଉ ପ୍ରିନ୍ସର ଯେନ୍ ଗୁଟେ ସେମାନେ ହତ୍ୟା କରିଛନ୍, ତାର୍ ଲାଗି ଇ ସରକାରଟା ବହୁତ କ୍ଷତି ସହେବା ଆରୁ କ୍ଷତିପୂରଣ ଦେବା। ଆଜ୍ଞା, ଏଜକା ମୋର୍ ପୁଅ ଏଜେ କିଛି ନାଇଁ ଆଜ୍ଞା, ଲକ୍ଷ ଲକ୍ଷ ପଢ଼୍ସେନ ପୁଅମାନେ, ଛୁଆମାନେ ପାଠ୍ ପଢ଼ୁଛନ୍ ଆଜ୍ଞା। ଏଜ୍ ମୋର୍ ପୁଅ ତ କେଭେ ଦୁଷ୍ଟ ନାଇଁ କରିକି, କେଭେ ହେନ୍ତା ବିଡ଼ି, ଗଞ୍ଜେଇ, ସିଗାରେଟ୍ ବି ନାଇଁ ପିଇ। ଆଉ ମୋର୍ ପୁଅକେ ବିଡ଼ି, ଗଞ୍ଜେଇ, ସିଗାରେଟ୍ ଘିନି ଯାଇଥିଲା ତମର୍ ପୁଅ ବୋଲି କୁହାଯାଇଥିଲା। ଆଉ ମୋର୍ ପୁଅ ଘରେ ବି କେଭେ ଦୁଷ୍ଟ ନାଇଁ କରେ। 1ନୁ 9 କ୍ଲାସ୍ ପଢ଼ବାର୍ ଯାକ ମୁଇଁ ସେନ ପଢ଼ି ଆସିଥିଲି, କେଭେ ମୋର୍ ପୁଅର କମ୍ପ୍ଲେନ୍ ନାଇଁ ଆସିଥାଇ ଆଜ୍ଞା। ଆର୍ ଆଜ୍ ମୋର୍ ପୁଅ କ୍ୟାଁ ହେନ୍ତା ଖରାପ୍ କାମ୍ କରିଦେଲା ଯେ ମୋର୍ ପୁଅକେ ଏଡ଼େ ଦଣ୍ଡ ଦେଲେ ଆଜ୍ଞା? ମୋର୍ ପୁଅ ସୁସାଇଡ୍ କରବାର୍ ବାଗିର୍ ଛୁଆ ବି ନାଇଁ ସେ ଆଜ୍ଞା, ସୁସାଇଡ୍ କରି ବି ନାଇଁ ଜାନବାର୍ ତେଲ୍ ସେ, ସୁସାଇଡ୍‌ର ନାଁ ବି ନାଇଁ ଜାନବାର୍ ତେଲ୍ ଆଜ୍ଞା। ଆଉ ମୋର୍ ପୁଅକେ ନିଜେ ନିଜେ ମାରି ଦେଇକରି ଆଜ୍ଞା, ମୋର୍ ପୁଅକେ ହସ୍ପିଟାଲ୍‌କେ ଆନିଥିଲେ। ମୋର୍ ପୁଅକେ ମୁଇଁ ଦେଖି ବି ନାଇଁ ପାରି ଆଜ୍ଞା। ମତେ ହଷ୍ଟେଲ୍‌କେ ଆସ ବଏଲେ ଆର୍ ହସ୍ପିଟାଲ୍ ନ ଆନିକରି ପକେଇଥିଲେ। ସେଟା ମୁଇଁ ଦେଖି ବି ନାଇଁ ଆଜ୍ଞା। ଆପଣ କାଣା ମାଙ୍ଗ କରୁଛନ୍? ଉଚ୍ଚସ୍ତରୀୟ। ଯେନ୍ତା ମାରିଛନ୍ ଆଜ୍ଞା, ସେ ଯେ ମାନେ ମାରିଛନ୍ ତାହାକୁ ହେନ୍ତା ଫାଶୀ ଦଣ୍ଡ ହଉ ବୋଲିକରି ମୁଇଁ ଚାହୁଁଛେଁ ଆଜ୍ଞା। ହଁ। ତ ଦେଖୁଥିବେ, ସରକାରକୁ ମୁଇଁ ମୋର୍ ଚ୍ୟାନେଲ୍ ମାଧ୍ୟମରେ ମୁଇଁ ଜଣେଇ ଦେବାକେ ଚାହୁଁଛେଁ କି ସରକାର ବି ତାକର୍ ନିଜର୍ ଆଁଖି ଖୋଲୁ, ପୁଲିସ୍ ପ୍ରଶାସନ ତାକର୍ ନିଜର୍ ଆଁଖି ଖୋଲୁନ୍, ଆଉ ଇ ଏଡ଼େ ବଡ଼ ସମସ୍ୟାକେ ତାମାନେ ସମାଧାନ କରୁନ୍। ଦେଖୁଥିବେ, ଶହ ଶହ ଲୋକ ଇନ ଆସିକରି ଭିଡ଼ ଜମଲେନ। ଏବେ ଆମର୍ ଏଲ୍‌ଡିଏର ସମ୍ପାଦକ ଆମର୍ ଲବ ସୁନା ଆଜ୍ଞା ବି ଆସ୍ଲେନ, ତାପରେ ତାକର୍ ବି ଟିମ୍ ଆସିଗଲେନ। ଏବେ ତାକର୍ ନୁ ଶୁନମା। ପୁଲିସ୍ ନେଇ ଯାଇକି ହସ୍ପିଟାଲ କେନ୍ତା କିରି ଆନି ଆବେ ତାକର୍? ଜଷ୍ଟ ଏତ୍କି ଲେଖା କାଥି ଦେଇ ଦେଇଛନ୍, ସେ କାଥିରେ ଏନ୍ତା ରଡ୍ ଲଗେଇଛେ, ଛୁଆ ଝୁଲି। ସେ ହେତେ ଡେଙ୍ଗ୍ ଅଛେ ଆମର୍ ଛୁଆ। ଠିକ୍ ଅଛି, ଠିକ୍ ଅଛି। ସେ କାଥି ଏତ୍କି ଡେଙ୍ଗ୍ ଅଛେ ଛୁଆ। ତ ଏବେ ଆମର୍ ଏଲ୍‌ଡିଏର ସମ୍ପାଦକ ଲବ ସୁନା ଆଜ୍ଞା ପହଞ୍ଚି ଗଲେନ ଆମର୍ ଗହଣକେ। ତ ସେ ବିଷୟରେ କେନ୍ ପ୍ରକାର ମାଙ୍ଗ କରୁଛନ୍, ଟିକେ ଆମେ ତାକର୍ ମୁହଁନୁ ଟିକେ ଶୁନମା। ଆମେ ଆଜି ନ୍ୟାୟ ଦେବା ପାଇଁ ଆଇଛୁଁ ଛୁଆକେ। ଆଉ ଆମେ ଯେନ୍ଟା ଖବର ପାଇଛୁଁ ଯେ ଛୁଆ ସାଙ୍ଗେ ଗୋଟେ ଇନଷ୍ଟିଟ୍ୟୁସନାଲ ମର୍ଡର, ଏଇଟା ଆତ୍ମହତ୍ୟା ନୁହେଁ, ସେ ଆତ୍ମହତ୍ୟା ରୂପ ଦିଆଯାଉଛେ। ଆଉ ଇ ଯେନ୍ ବିଜେପି ସରକାରରେ ଆଜି ଆମର ଛୁଆମାନେ ସୁରକ୍ଷିତ ନାଇଁ, ଏଇଟା ଜଣା ପଡୁଛେ। ଆର୍ ଏବେ ତକ୍ ଏତେ ଦିନ ଗଲା ପରେ ବି ପ୍ରଶାସନ କେନ୍ ପ୍ରକାର ଏକଦମ ଗୋଟେ ମୌନ ବ୍ରତ ପାଳନ କରୁଛେ, ସେଟା ଦର୍ଶାଉଛେ ଯେ ଆମର ମାନଙ୍କର ଉପରେ ନ୍ୟାୟ ଦେବା ପାଇଁ ଏମାନେ କୁଣ୍ଠାବୋଧ କରୁଛନ୍। ତେଣୁ ନ୍ୟାୟ ଦେବା ପାଇଁ ଆଜି ଆମେ ଏଇନା ରାସ୍ତାରେ ଆସିଛୁଁ, ଆର୍ ଆଜି ଆମେ ବିରୋଧ ପ୍ରଦର୍ଶନ କର୍ମୁ, ଆକ୍ରୋଶମୂଳକ ଏଇନା ର୍ୟାଲି କର୍ମୁ। ଠିକ୍ ଅଛେ। ଆଉ ମାନେ ଉଚ୍ଚସ୍ତରୀୟ ଯାଞ୍ଚ ଲାଗି କାଣା? ଉଚ୍ଚସ୍ତରୀୟ ଯାଞ୍ଚ, ଦେଖୁନ୍, ଏବେ ଆମର ପହଲା ଷ୍ଟେପ୍ ହଉଛେ ଏଇଟା। ଆମେ ପ୍ରୋଟେଷ୍ଟ ମାଧ୍ୟମରେ ସୂଚନା ଦଉଛୁଁ ଯେ ତମର ପୋଷ୍ଟମର୍ଟମ ରିପୋର୍ଟ ନେଇ ଆସବାର ଆଗରୁ ଆମେ ତମର ସିଷ୍ଟମରେ ଏଇଟା ପୋଷ୍ଟମର୍ଟମ କରି ଆସିଛୁଁ ଯେ ତମର ସିଷ୍ଟମ କେନ୍ ପ୍ରକାର ଖରାପ କାମ କରୁଛେ, କେନ୍ ପ୍ରକାର ନ୍ୟାୟ ପ୍ରଦାନ କରବାରେ ଡିଲେ କରୁଛେ। ତେଣୁ ସିଷ୍ଟମର ପୋଷ୍ଟମର୍ଟମ ପହଲା କରି ଆସିଛୁଁ। ତାପରେ ଜୁଡ଼ିସିଆଲ ଯେନ୍ ପ୍ରୋସିଜର ଅଛେ କିମ୍ବା ଯେନ୍ ଆଡମିନିଷ୍ଟ୍ରେଟିଭ ପ୍ରୋସିଜର ଅଛେ, ଏଇଟା ୱାନ୍ ବାଇ ୱାନ୍ ଆରମ୍ଭ ହେବା। ଆମେ ଜଷ୍ଟ ୱେଟ୍ ଆଣ୍ଡ ୱାଚ୍ କରୁଥିଲୁ ଯେ ସେମାନେ କାଣା ଷ୍ଟେପ୍ ନଉଛନ୍। ଦେଖନୁ ଯେ ବହୁତ ଏକଦମ ନିଶାସକ୍ତ ଅବସ୍ଥାରେ ପୁରା ପଡ଼ିକରି ରହିଛନ୍। ଏବେ ଯେନ୍ତା ଶ୍ରାବଣ ମାସ ଚାଲିଛେ, ଏମାନେ ବି ଭଙ୍ଗ ଖାଇକରି ସିଷ୍ଟମ ପୁରା କଲେକ୍ଟର, ଏସ୍ପିରୁ ଆରମ୍ଭ କରିକରି ଯେନ୍ ପ୍ରିନ୍ସିପାଲ ଯେତ୍କି ଅଛନ୍, ଡିଜିପି, ଚିଫ୍ ମିନିଷ୍ଟର ସମସ୍ତେ ଭଙ୍ଗ ଖାଇକରି ଶ୍ରାବଣ ମାସରେ ଶୁଇଛନ୍, ସେମାନକେ ଚେତାବା କାଜେ ଆଇଛୁଁ ଆମେ। ତ ଦେଖୁଥିବେ, ଗୁଟେ ଆମର୍ ଦଲିତ ଭାଇର କେତେ ତାର୍ ମାନେ ନେଇଥିଲେ, ଆଉ ଗୁଟେ ଆଜ୍ଞାଙ୍କୁ ଆମେ ଟିକେ ପଚରେଇଦେମା ଟିକେ। ତ କାଣା ବିଷୟରେ କାଣା ମାଙ୍ଗ କରୁଛନ୍ ଆପଣ? ଦେଖୁନ୍ ଆଜ୍ଞା, ଆଜି ଯେନ୍ ପ୍ରକାରର ଯେନ୍ ପିୟୁଷ ଉପରେ ଅତ୍ୟାଚାର ହେଇଛେ ଆର୍ ତାକେ ସେ ଛୁଆ ଗୁଟେ ଭବିଷ୍ୟତ ତୁଲବାର୍ ଲାଗି ଆସିକରି ଆଶ୍ରମରେ ରହିକରି ପାଠ୍ ପଢ଼ବାର୍ ଲାଗି ଆସିଥିଲା, କିନ୍ତୁ ତାକେ ଅନେକ ଚକ୍ରାନ୍ତ କରିକରି ମାନେ ମାରି ଦିଆଯାଇଥିବାରୁ ଏଟା ଗୁଟେ ବଡ଼ ନିନ୍ଦାୟକ। ଆର୍ ଏ ଅଞ୍ଚଳରେ ଗୁଟେ ବଡ଼େ ମର୍ଯ୍ୟାଦାହୀନ କାମ ହେଇଛେ। ତାର୍ ସାଙ୍ଗେ ସମାଜକେ ଆମର ବହୁତ ବାଧା ଦେଇଛେ, ଯେନ୍ଟା କି ସମାଜ ବହୁତ ଚିନ୍ତିତ ଅଛେ। ତେଣୁକରି ଆମେ ଆଜି ନିଶ୍ଚିତ ଭାବରେ ତାର୍ ଯେନ୍ ପ୍ରତି ଅନ୍ୟାୟ ହେଇଛେ ଆର୍ ତାକେ ମାରି ଦିଆଯାଇଛେ, ତାର୍ ସତ୍ୟାସତ୍ୟ ବାହାର କରବାର୍ ଲାଗି ଆଜି ଆମେ ପୋଲିସ ସମ୍ମୁଖକେ ଯିବାର୍ ଲାଗି ସମସ୍ତେ ପ୍ରସ୍ତୁତ ଅଛୁଁ ଏବଂ ପୋଲିସକେ ତାର୍ ସବୁ ତଦାରଖ କରବାର୍ ଲାଗି ଆମେ ନିଶ୍ଚିତ ଭାବରେ ଆଜି ଜଣାମୁ। ଜଣେଇ ସାରିଲା ପରେ ସେ କେତେ ଆଗକେ ଦେଖବା ଦେଖମୁ, ନାଇଁ ହେଲେ ତାର୍ କୌଣସି ଯଦି ଠିକ୍ ଭାବେ ଆମକୁ ରୂପରେଖ ଦେଇ ନି ପାରଲେ ଆଗାମୀକେ ଜୋରଦାର ଲଢ଼େଇ ହେବା। ଆଉ ସେଥିର୍ ଲାଗି ଆମେ ପ୍ରସ୍ତୁତ ହେଇକରି ଅଛୁଁ। ସମାଜ ଏଥିରେ ଲକ୍ଷେଘର ଗଣା ସମାଜ ବି ଏଥିରେ ସମ୍ପୂର୍ଣ୍ଣ ଭାବରେ ସହଯୋଗ କରବା। ଏଥିରେ ଅନ୍ୟାନ୍ୟ ସଂଗଠନ ମାନେ କେତେ ଅଛନ୍, ସମସ୍ତେ ସହଯୋଗ କରବେ ଏବଂ ନିଜର ବ୍ୟକ୍ତିଗତ ଭାବରେ ବି ଅନେକ ଲୋକ ସହଯୋଗ କରବାର୍ ଲାଗି ପ୍ରସ୍ତୁତ ହେଇକରି ଆସିଲେନ। ତେଣୁକରି ଆମେ ଇଟାକେ ଆଜି ଦାବି ରଖୁଛୁଁ। ସେ କାଣା କହୁଛେ ଜାନଲା ପରେ ଆମେ ତାର୍ କାର୍ଯ୍ୟକ୍ରମକେ ଆଗକେ ବଢ଼ାମୁ। ଦେଖୁଥିବେ, ଶହ ଶହ ଆମ୍ବେଦକରବାଦୀ ସବୁ ଆସିଗଲେ ଠୁଲେଇଛନ୍ ଆଉ କେନ୍ତା କରି ପ୍ରିନ୍ସ କୁମ୍ଭାରକୁ କେନ୍ତା ନ୍ୟାୟ ମିଲବା ବୋଲି ମାଙ୍ଗ କରୁଛନ୍। ଆଉ ମୁଇଁ ବି ଚ୍ୟାନେଲ୍ ମାଧ୍ୟମରେ କହିଦଉଛେଁ ଯେ ସରକାର, ତୁମର ଆଁଖି ଖୋଲ ତମେ, ଆଉ ପୀଡ଼ିତ ପରିବାରକେ ତମେ ନ୍ୟାୟ ଦିଲ। ଆଉ ଏତ୍କି, ମାନେ ପୀଡ଼ିତ ପରିବାରକୁ ନ୍ୟାୟ ମିଲବାର କଥା।